ନମସ୍କାର ପଶ୍ଚିମ ଓଡ଼ିଶା। ମୁଇଁ ସରୋଜ ଦେଓ, ଏକ୍ସ ମିଲିଟାରୀ। ଆଜ୍ ଫେର୍ ଆପଣମାନଙ୍କର ସାମ୍ନାକେ ଆସୁଛେ। ଆପଣମାନଙ୍କୁ ଅନୁରୋଧ କରୁଛେ ଯେ ଆମର ପଶ୍ଚିମ ଓଡ଼ିଶାର ଲାଇଫ୍ ଲାଇନ୍ ବୁର୍ଲା ମେଡ଼ିକାଲକେ ପହଞ୍ଚେଇ ପକ। ଆପଣମାନେ ସମସ୍ତେ ଜାଣୁଛନ୍ ଆଜ୍ ତକ୍ ବୁର୍ଲା ମେଡ଼ିକାଲରେ କାଣା ହଉଛେ ଆଉ କାଣା ନାଇଁ ହେବାର୍। ଲେକିନ୍ ଚେତିକିରି ନାଇଁ ଶୁନ୍, ନାହେଲେ କାଲ୍ ଆମେ ଆଉ ଆମର୍ ପରିବାର, ଯେନ୍ଟାକି ଆମର୍ ପଶ୍ଚିମାଞ୍ଚଳ, ଫେର୍ ଦୁଃଖ ପାଏମା। ଯେନ୍ଟାକି ବୁର୍ଲା ଏତ୍କି ଉନ୍ନତି କରିଥିଲାନ 1.5 ବରଷ ଭିତରେ ଡାଇରେକ୍ଟର ଡକ୍ଟର ଅଶ୍ୱିନୀ ପୂଜାରୀଙ୍କର ମେହନତରେ, ଆଜ୍ ଫେର୍ ସେଟାକେ ଯେନ୍ଟାକେ ସେଟା ହେଇଯିବା। ସେଥିର୍ଲାଗି ଆପଣମାନଙ୍କୁ ମୋର୍ ଅନୁରୋଧ ଯେ ଆମେ କାଏଁଥିର୍ ଲାଗି ନାଇଁ ଲଢ଼ମା ଆମର୍ ହକ୍ ଲାଗି? ଆମର୍ ମା ମା ସମଲେଶ୍ୱରୀ କୃପାରୁ ଗୋଟେ ଭଲ୍ ଲୋକଟେ ଆସିକରି ଯଦି ଆମର୍ ବୁର୍ଲାର ଉନ୍ନତି କରୁଥିଲା, ଏମାନେ ସହି ନାଇଁ ପାରଲେ। ହେଁ, ଖାଲି ନିଜର୍ ଯାତ୍ରା ଚଲାବାର୍ ଲାଗି ଲାଗଲେ ଏମାନେ ମାନେ। ତ ଆପଣମାନେ ସମସ୍ତେ ଦେଖିକରି ଅଣଦେଖା କାହିଁ କରୁଛନ୍? କାଣା ହେତ୍କିରି ନାଇଁ କରିପାରୁ? ହେଁ, ଆମେ ବଞ୍ଚେଇ ନାଇଁ ପାରୁ ଆମର୍ ପଶ୍ଚିମ ଓଡ଼ିଶାର ଲାଇଫ୍ ଲାଇନ୍କେ? ଏମାନେ ସବୁବେଲେ ଖେଲବାର୍କେ ଚାହିଁଲେ। ହେଁ, ଡାକ୍ତରମାନେ ତାଙ୍କର ମନ ମର୍ଜି ଥି ଆଇବେ, ମନ ମର୍ଜି ଥି ଯିବେ। ଯଦି ତାହାକୁ ଟାଇମ୍ ଦିଆବାର୍ ଲାଗି କୁହାଗଲା, ଡାଇରେକ୍ଟରକେ ଚୁପ୍ କହେବା ଗୋଟେ ବନସ୍, ସେ ତାର ଉପରେ ଆକ୍ସନ୍ ନେଲା ବେଲେ ଡାଇରେକ୍ଟର ଖରାପ ହେଲା। ଆଉ ଯଦି ସେ ଗୋଟେ ଡାଇରେକ୍ଟର, ସେ ଡକ୍ଟର ଏ, ସେ ନୁନ୍ ଦଉ କି ସେ ଯେନ୍ତା ଦଉ, ସେ ଯଦି ଟ୍ରିଟମେଣ୍ଟ କଲା, ରୋଗୀ ଭଲ୍ ହେଲା ବେଲେ କାଣା ଅସୁବିଧା ଅଛେ କହୁନ୍ ତ? ଲେକିନ୍ ଇମାନେ ମାନେ ନାନା ଉଖି ଖୋଜିକରି ତାର୍ ଭଲ୍ଟାକେ ନାଇଁ ଦେଖି ଇମାନେ ସବ୍ ମାଛି ଅନ୍। ସୁନ୍ଦର ଜିନିଷ୍ ଉପରେ ଯେନ ମାଛି ବସି ନାଇଁ କେଁ, ଯେନ୍ଠାନେ ଟିକେ ଖରାପ ଥିସି, ସେ ଜାଗାକେ ମାଛି ବସି। ଇମାନେ ସବୁ ମାଛି ଅନ୍। ଇମାନେ ତାକର୍ ଚକ୍କର ଥି ଅଛନ୍, ତାକର୍ ଡେଭଲପ୍ ଚକ୍କରରେ ଅଛନ୍। ପଶ୍ଚିମ ଓଡ଼ିଶା ଡେଭଲପ୍ ହେଇଦେବାର୍କେ ନାଇଁ ଚାହେଁବାର୍। ହେଥିର୍ଲାଗି ଆପଣମାନଙ୍କୁ ସବକୁ ମୋର୍ ଅନୁରୋଧ ଏ ଯେ ଇ ଯେନ୍ଟା ହଉଛେ, ସେଟା ନାଇଁ ହେଇଦଉନ୍। ଆପଣମାନେ ଟିକେ ବାହାରୁନ୍ ଘରୁ, ଘର ଭିତରେ ନାଇଁ ରହୁନ୍, ବୁଝିଲେ କି ନାଇଁ? ଆସିକରି ସହଯୋଗ କରୁନ୍। ଯେନ୍ ଲୋକମାନେ ବାହାରୁଛନ୍, ତାକର୍ ସାଙ୍ଗେ ଟିକେ ଠିଆଡ଼ ହଉନ୍। କିଛି ନାଇଁ କଲେ ଠିଆଡ଼ ତ ହଉନ୍। ହେଁ, ଆଜକା ବ୍ରହ୍ମପୁର ଡେଭଲପ୍ ହେଲା, କଟକ ଡେଭଲପ୍ ହେଲା, ଭୁବନେଶ୍ୱର ଡେଭଲପ୍ ହେଲା। ହେଁ, ସେମାନେ ତାକର୍ ସରକାର ସେଟା ତାର୍ ନିଜର ଇଏ ନା। କେନ୍ସି ଆମର୍ ବିପଦଟେ ପଡ଼ବା, କାଣାଟେ ହେବା ବେଲେ ହସ୍ପିଟାଲକେ ଆମ୍ବୁଲାନ୍ସ ଧରିକିରି ବଁ ବଁ ଆମେ ପଲାମା କଟକକେ ଆଉ ସେଠାନକେ। ଆମର୍ ପେସେଣ୍ଟ ବାଟେ ମରିଯିବା। କାହିଁ ଯେ ଇନ ତ ଭଲ୍ ହସ୍ପିଟାଲ କେବେ ହେଇ ନାଇପାରେ। ଆମେ ସବୁଦିନ ହେନ୍ତେ ହିଁ ରହେମା, ବୁଝିଲ କି ନାଇଁ? ହେଁ, ଏନ୍ତି ଶୁଣୁଥୁମା, ଦେଖୁଥୁମା। କାଜେ ସରକାର ଜାଣଲା ନ, ଇଟା ତାର ଭୋଟ ବ୍ୟାଙ୍କ ବନିଗଲାନ। ସେ ଯେନ୍ଟା ଚାହବା ସେଟା କରବା। ହେଁ, ଆମକୁ ମାନଙ୍କୁ ସବୁଦିନ ହଟହଟା କରବା ସେ। ହେଥିର୍ ଲାଗି ମୁଇଁ ଆଜ୍ ଆପଣମାନଙ୍କୁ ଫେର୍ ଘେ ଅନୁରୋଧ କରୁଛେଁ ଯେ ଆପଣମାନେ ଟିକେ ଘରୁ ବାହାରୁନ୍। ଯେନ୍ମାନେ ଦେଖୁନ୍, କେତେ ଜଣ ବରଗଡ଼ନୁ ଆଇଲେ, କେତେ ଜଣ ବୀରମହାରାଜପୁରନୁ ଆଇଲେ, କେତେ ଜଣ ଝାରସୁଗୁଡ଼ାନୁ ଆଇଲେ, ସେମାନେ ଆସିକିରି କିଲ୍ଲଉଛନ୍। ହେଁ, ସମସ୍ତେ କି ପଶ୍ଚିମ ଓଡ଼ିଶାର ଲାଇଫ୍ ଲାଇନ୍ ବୁର୍ଲାକେ ପହଞ୍ଚୁନ୍, ଡକ୍ଟର ଅଶ୍ୱିନୀ ପୂଜାରୀ ଡାଇରେକ୍ଟରକେ ଯେନ୍ ଛୁଟି ପଠେଇ ଦେଇଛନ୍, ତାହାକେ ଢାକୁ ବୋଲିକରି ସମସ୍ତେ। ଆପଣମାନେ ସମସ୍ତଙ୍କୁ ମୋର ଅନୁରୋଧ, ଆସୁନ୍, ଆମେ ଲଢ଼ୁଁ। ନାଇଁ ଲଢ଼ମା ଆମର୍ ହକ୍ ଲାଗି ବେଲେ ଏନ୍ତା ସବୁଦିନ ଦୁଃଖ ପାଉଥମା, ବୁଝିଲେ ଆଜ୍ଞା? ଆପଣମାନଙ୍କୁ ମୋର ବହୁତ ଅନୁରୋଧ। ମୋର୍ ମୁଇଁ ମା ସମଲେଶ୍ୱରୀ ଆଶୀର୍ବାଦ ନୁ ଆଜ୍ ଆପଣମାନଙ୍କୁ ଅନୁରୋଧ କରବାର୍ ଲାଗି ମୋର୍ ତାକତଟି ଆସିଛେ। ହେଥିର୍ଲାଗି ମୁଇଁ ଚାହୁଁଛେ ଯେ ଆପଣମାନେ ସମସ୍ତେ ଆସୁନ୍। ଇ ବୀର ସୁରେନ୍ଦ୍ର ସାର୍ ମାଟିର୍ ଛୁଆମାନେ ଆମେ କାଁ ହେଲେ ଚୁପ୍ ରହେମା? ଏମାନେ ଖେଲବେ, ଆମର୍ ମାନେ ସରଳତାକେ ଖେଲବେ ସବୁବେଲେ। ଆମେ ସରଳ ଲୋକ ଆଉଁ, ପଶ୍ଚିମ ଓଡ଼ିଶାର ଲୋକ ସରଳ ଲୋକ। ତାକର୍ ବିଶ୍ୱାସକେ, ତାକର୍ ଆଶାକେ, ତାକର୍ ଭରସାକେ ସବୁବେଲେ ମାନେ ଖେଲଲେ। ହେଥିର୍ଲାଗି ଆପଣମାନେ ଚୁପଚାପ ନାଇଁ ରହୁନ୍ ଆଜ୍ଞା। ହେଥିର୍ଲାଗି ମୋର୍ ବିନତି ଏ ଯେ ଆସୁନ୍, ପହଲା ଆମେ ପଶ୍ଚିମ ଓଡ଼ିଶାର ଲାଇଫ୍ ଲାଇନ୍ ବୁର୍ଲାକେ ପହଞ୍ଚୁ, ତାର୍ ପଛେ ଆମେ ପଶ୍ଚିମ ଓଡ଼ିଶା କାଣା କର୍ମା ଦେଖବେ। ଯଦି ଆମେ ଗୁଟେ ନାଇଁ ହେମା, କେଭେ ଆମର୍ କାମ ସକ୍ସେସ୍ ନାଇଁ ହୁଏ, କେଭେ ଆମର୍ ପଶ୍ଚିମ ଓଡ଼ିଶା ଠିକ୍ ନାଇଁ ହେଇପାରେ। ଆସୁନ୍, ଗୁଟେ ହେଇକିରି ଲଢ଼ୁଁ। ଆପଣମାନଙ୍କୁ ମୋର ଅନୁରୋଧ। ଜୟ ହିନ୍ଦ, ଜୟ ମା ସମଲେଶ୍ୱରୀ।